ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। Welcome to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ସମସ୍ତେ ଭଲରେ ଅଛୁଁ। ଆଉ ଏଇଟା ଦେଖୁନ୍, ଧର୍ମିଷ୍ଠା ରେଡି ହେଲାନ ସ୍କୁଲ ଯିବାର୍ ଲାଗି। ଶନିବାର ଦିନେ ସକାଲ ପଢ଼ା। ଆଉ ଏଇଟା ବାହାରେ ଆସି ଜୁତା ମୋଜା ବି ପିନ୍ଧୁଛେ। ଶନିବାର ଦିନେ ଜୁତା ମୋଜା ବି ପିନ୍ଧବାର୍ ଲାଗି ତାଙ୍କର୍ ପିଟି ସାର୍ କହେସନ୍। ସବୁଦିନ ଜୁତା ମୋଜା ପିନ୍ଧିକିରି ଆସ୍ବ କହେସନ୍ ଯେ ଛୁଆମାନେ ଆଉ କେନେ ପିନ୍ଧୁଛନ୍, ଏଇଟା ଶନିବାର ଦିନେ ଖାଲି ପିନ୍ଧସନ୍। ଆଉ ଏଇଟା ରେଡି ରୁଡା ହେଇକିରି ଏଇଟା ବାହାରେ ଜୁତା ମୋଜା ପିନ୍ଧଲା। ଏଇଟା ଟାକିଛେ ତାର୍ ବାପାକେ, ଆଇଲେ ଗାଡ଼ି ବାହାର କରି ଯିବି। ଆଉ ଦେଖୁନ୍, ସେଦିନେ ଶନିବାର ଦିନ ଏଇଟା ପାଏନ୍ ବର୍ଷଲା, କେତେନିଟେ ପାଏନ୍ ବର୍ଷଲା। ଆମର ବାହାରେ ଏଇଟା ପାଏନ୍ ଜମି ଯାଇଛେ ଦେଖୁନ୍। ଆଉ ଏଇଟା ଦୁହି ମା ବେଟି ଏଇଟା ଟାକିଛୁଁ ତାର୍ ବାପାକେ, ନିହା ଆସ, ରେଡି ହେଇକି ଧର୍ମିଷ୍ଠା କେତେବେଲେ ଆସ୍ବେ ଗୋ କହୁଛେ ତାର୍ ବାପାକେ। ଆଉ ଏଇଟା ମୁଇଁ ଧର୍ମିଷ୍ଠାର ବାପାକେ ଏଇଟା ଡାକବାର୍ ଲାଗି ଆଉଥିଲି। ସେ ଧର୍ମିଷ୍ଠା ସେ ଦିଏ ଟାଇମ୍ ହେଇଗଲାନ କହିକିରି ତନ୍ଦର ମନ୍ଦର ଛାଡ଼ି ଯାଉଥିଲା ବେଲେ ତାର୍ ବାପା ପାଏନ୍ ପିଉଥିଲେ। ପାଏନ୍ ଟିକେ ପିଇସିଆଁ, ଯିବି ରହ କହିକିରି ଏଇଟା ପାଏନ୍ ପିଉଛନ୍। ଆଉ ଛୁଆମାନେ ତ ଜାନିଛନ୍, ଟିକେ ବି ଟାଇମ୍ ନୋ ଟାଇମ୍ ହେଇଗଲେ ପୁରା ସେରା ଛୁଆମାନେ ଇଏ ହେଇଯିସନ୍। କେତେବେଲେ ନାଇଁ ଛାଡ଼ବେ, କେତେବେଲେ ନାଇଁ ଛାଡ଼ବେ କହୁଥିବେ। ଏଇଟା ଆସ୍ଲି ତାର୍ ବାପାକେ ଡାକି ଏଇଟା। ଆଉ ଏଇଟା ଆମର୍ ଲାଇଟ୍ଟା ଏଇଟା ବନ୍ଦ କରିଦେଇଛେଁ ଏଇଟା। ତାର୍ ବାପା ଏଇଟା ରେଡି ହେଲେ ଯିବେ ଛାଡ଼ିକେ ଯେ। ଆଉ ଏଇଟା ଦେଖୁନ୍, କୁଦି କୁଦି ପଲଉଥିଲା ତାର୍ ବହି ପତର୍ ନି ନେଇକିରି। ବୋଲେ ଏଇଟା ବହି ନିହାନୁ କାଜି ବେଗ୍ କହିଲି ବେଲେ ଫେର୍ ଏଇଟା ହଁ ଗୋ କହୁଛେ। ବେଗ୍କେ ଏଇଟା ଫେର୍ ନେଇକି ଆଉଛେଁ ଏଇଟା। ଆଉ ବେଗ୍ ଧରିକିରି ଏଇଟା ଯିବି ଫେର୍ ଆମର୍ ଖୁଏଲ୍ ଆଡ଼େ। ବସିଛେ ଆଉ ସେ ତାର୍ ବେଗ୍ ବାହାର୍ ନିହା କରେ ଆଉ ମୋର୍ ବାପାକେ ଡାକିଦେ ଜଲ୍ଦି, ନାଇଁ ଛାଡ଼ବେ, ନାଇଁ ଛାଡ଼ବେ କହୁଛେ। ଆଉ ଏଇଟା ଦେଖୁନ୍, ଏଇଟା କେନ୍ ବେଗ୍କେ ଆନ୍ଲି, ଧରିକିରି ଏଇଟା ଯାଉଛେ ଧର୍ମିଷ୍ଠା। ଆଉ ଏଇଟା ଓହ୍ଲାଲା ବେଗ୍ କେନ୍ ଆଉ ଯିବା। ଏନା ପାଏନ୍ ଆଉ ଟିକେ ଟିକେ। ରେନକୋଟ୍ ପିନ୍ଧିବୁ ବେଟି, ଭିଜି ଯିବୁ। ଆଉ ଦେଖି ବାହାରି ଦେ। ସେ ଗାଡ଼ି ହେ ଢୁକେ ଇଏ କରିଦେବି ଯ, କବାଟ ଦେଇଦେବି ଯ। ଇଟା ଗୁଟେ ଆମର୍ ଇନେ ପାଏନ୍ ଜମି ଯାଉଛେ, ପୁରା ବଡ଼ା ଅସୁବିଧା କରୁଛେ। ବସ୍ କହେସନ୍। ବସି ଯା। ସେ ତାର୍ ବଡ଼ ମା ଘର୍ ବାଟେ ତ ଇ ଏଥର ଆୟୁଷ ସାଇକଲ୍ ଥି ଗୋ। ଧର୍ମିଷ୍ଠା ସ୍କୁଲ୍ ଯାଇ ସାରଲା, ଆଉ ଇଟା ମୁଇଁ ଘରକେ କେନ୍ ଯାଉଛେଁ। ନାସ୍ତା ପତର୍ କିଛି ନିହା ବନେଇନ, ଧର୍ମିଷ୍ଠା ଲାଗି ମ୍ୟାଗି ବନେଇଥିଲି, ସେ ମ୍ୟାଗି ଖାଇକିରି ଗଲା ସ୍କୁଲ୍କେ। ଆଉ ଏଇଟାକେ ନାସ୍ତା ପତର୍ ବନାବି। ବାବୁ ଛୁଆ ବି ଶୁଇଛେ, ନିହା ଉଠେନ। ଚାଲୁନ୍ ଦେଖମା ଶୁଇଛେ କେନ୍ତା। ଆଉ ଦେଖୁନ୍, ଶୁଇଛେ, ନିହା ଉଠେ। ଉଠୁନ୍ ଉଠୁନ୍ ସବୁ ବୁତା କଲେ ଯାଇକିରି ଫିର୍ ଉଠିଗଲେ କାନ୍ଦସି। ଆଉ ଇଟା 10 ବଜେ ନିକା ଇଟା ପାର୍ସଲ୍ ଗୁଟେ ଆସିଥିଲା ଫ୍ଲିପକାର୍ଟନୁ। ଇଟା କାଣା ମଗେଇଥିଲି, ଡାଏପର୍ ଏନ୍ତା ଲାଗୁଛେ ବାବୁ, ହଁ, ଡାଏପର୍ ମଗେଇଥିଲି ବାବୁର। ଆଉ ଇଟା ଆସିଥିଲା। ଆଉ ଇଟା ଫ୍ଲିପକାର୍ଟ ଥି 3 ଦିନ, 4 ଦିନ କହିଥିସି, କିନ୍ତୁ 2 ଦିନ ଥି ଇଟା ପଲେଇ ଆସ୍ଲା। ବହୁତ ଜଲ୍ଦି ପଲେଇ ଆଇଲା ଡାଏପର୍। आपका नंबर में ओटीपी भेजा मैडम, 1 मिनट रुको, लाइन पे रुको। ଆଉ ଇଟା ଅଲଗା ପ୍ରଡ଼କ୍ଟର ଗୁଟେ ଇଟା ଡାଏପର୍ ମଗେଇଛେଁ, ଇଟା ସ୍ନୁଗିର ଏ। ଇଟା ୟୁଜ୍ କରି ଦେଖୁଁ କେନ୍ତା ହେବା ଯେ। ତ ପ୍ରାୟ ହଗିସ୍‌ରଟା ମଗଉଥିଲି ବାବୁ ଲାଗି। ହଗିସ୍‌ଟା ଭଲ୍ ପଡୁଥିଲା। କେତେ କପଡ଼ା ଲତା କାଚିଛେଁ। ଇଟା, ଇଟା, ଇଟା। ଆମର୍ ଧର୍ମିଷ୍ଟୁ କାଣା କରୁଛେ ଟିକେ ଦେଖୁଁ। ଆଉ ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକିରି କହେବେ। ଆଉ ଯେନ୍ ଯେନ୍ ମାନେ ଚ୍ୟାନେଲ୍କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ଫିର୍ ଦେଖା ହେବା ଗୁଟେ ନେକ୍ସଟ ଭିଡିଓରେ। ରହିଲି, ଜୁହାର, ଜୟ ମା ସମଲେଇ।